ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ହ୍ୟାଲୋ ଫ୍ରେଣ୍ଡସ୍, ଆଜି ବି ଇଟା ସକାଳୁ ସକାଳୁ ପୂଜା କରି ପଲେଇ ଆଇଲିନ। ଆଜି ଟିକେ ଲେଟ୍ ହେଇଗଲାନ, ଟିକେ ଲେଟ୍କେ ନିଦ ଭାଙ୍ଗଲା। ଭାଙ୍ଗିଥିଲାନ ଯେ ସକାଳୁ ଥଣ୍ଡା ଥଣ୍ଡା ଲାଗ୍ସି, ଶୋଇବାରେ ଭଲ୍ ଲାଗ୍ସି। ଆଉ ଆଜି ଗୁରୁବାର ହେଇଗଲାନ, ଲେଟ୍ ହେଇଗଲାନ ପୂଜା। ମୁଇଁ ଜଲ୍ଦି ଜଲ୍ଦି ପୂଜା କରସି, ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଇଟା ମୁଇଁ ପୂଜା ପୂଜି କରିକିନା ଯିବି ବାହାରକେ। ଆଉ କାଣା କରବି, ହଁ, ବାହାରେ ଦେସି ଧୂପକାଠି, ଇନର୍ ପୂଜା ସାରଲିନ, ଯିମା ଫେର୍ ବାହାରକେ। ଚାଲୁନ୍, ଆଉ ଦେଖେଇଛେଁ ତ, ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ, ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଲାଷ୍ଟ ଆଜି ବହୁତ ବଢ଼ିଆ ରେସିପିଟେ ଅଛେ, ରେସିପିଟା ଦେଖବାର୍ ଲାଗି ନାଇଁ ଭୁଲବେ। ହ୍ୟାଲୋ ଫ୍ରେଣ୍ଡସ୍, ପୂଜା ସରଲା। ସାଥୀ ବଇସେ ପେପର ପଢୁଛେ, ଦେଖୁନ୍ କାଣାଟା ପେପର ପଢୁଛେ ଯେ, ପେପର ପଢୁଛେ। ଚଲ ଉପର ଯିମା ଏବେ। ଆଉ ଏ ଭିଡ଼ିଓ ତ କାଲି ଠାନୁ ବୋଧେ କଣ୍ଟିନ୍ୟୁ, ନାଇଁ, ନାଇଁ, କି ଅଛେ କି ଏଇଟା ଅଲଗା ଅଛେ ଯେ ମୁଇଁ ବି ନାଇଁ ଜାନି, ଏଇଟା ଅଲଗା ଫୋନ୍ ଏ। କାଲିର ଭିଡ଼ିଓ କେନ୍ତା କରବି କେଜାନି, ଦେଖୁଛେଁ। ଆଉ ଏଇଟା ଆଜିର ଭିଡ଼ିଓ। ଠିକ୍ ଅଛେ, ଚାଲୁନ୍, ମୁଇଁ ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଉପରେ ଆସଲୁ ନା ବହୁତ ବେଲୁ, ଲେକିନ୍ ଅଲଗା ଅଲଗା କାମ କରୁଥିଲା, ମୁଇଁ ଭିଡ଼ିଓ ନାଇଁ କରିପାରିଲି। ଆଉ ଦେଖଉଛେଁ ବ୍ୟାକ୍ କ୍ୟାମେରାରେ, ମୋର୍ ଇ ଗାଲଟା ବହୁତ ପେନ୍ ହଉଛେ, ମୋର୍ ମୁହଁ ଫୁଲି ଯାଇଛେ, ମତେ ଟିକେ ଭଲ୍ ନାଇଁ ଲାଗ୍ବାର୍, ହେଥିର୍ ଲାଗି। ଆଜି ପନିର ଠେଚା କରାହେବା। ଏଥିରେ ଦିଆ ହେଇଛେ ରସୁଣ, କଞ୍ଚା ମିର୍ଚା, ଧନିଆ ପତରକେ ବାଟିକିନା, ଲୁଣ, ଆଉ କାଣା ଲାଲୁ କି ହେତ୍କି କେଁ ଯେ? ଲେମ୍ବୁ ଟିକେ, ଆମଚୁର ପାଉଡର। ଲେମ୍ବୁ ଟିକେ ଆଉ ଆମଚୁର ପାଉଡର। ଏଟାକେ ବେଶୀ ଖଟା ଖାବାର୍ ଲାଗି ଯିଏ ପସନ୍ଦ କରସନ୍ ଦେଇପାରବେ, ଆମେ ବେଶୀ ଖଟା ଇଏ ନାଇଁ, ହେଥିର୍ ଲାଗି ବୋଇଲେ ଏଇଟା କରାହେଇଛେ। ଆଉ ତାର୍ ସାଙ୍ଗେ ଏଇଟା ମସରୁମ୍, ଆଉ ଇଆଡ଼େ କ୍ଷୀର ବସିଛେ, ଆଉ ଯେନ୍ ମାନେ ଭାତ ଖାଇବେ ତାଙ୍କର୍ ଲାଗି ଏଇଟା ଆଳୁ ଭଜା ହେଇଛେ, ଆଉ ଏଇଟା ବାଦାମ ବି ହେଇଛେ। ଦେଖୁନ୍, ବାଦାମ ବି ଖାଏସନ୍। ଆଉ ଆମର୍ ଦହି ଏନ୍ତା ବସା ହେସି, ଏଇଟା ଦହିକେ ଚଟନି ବାଟବା, ଚଟନି ବାଟବା ଯେଟା। ଏ ଚଟନି ବଟା ହେବା ଦହିରେ। ପୁଦିନା ବାଟଲା ରଖିଛି। ଧନିଆ ପୁଦିନା ପତର ଆମର୍ ବାଟଲାଟା ଥିସି, ସେଥି ମିଶେଇ ଦେଇକିନା ଏଇଟା କରାହେବା ଚଟନି। ଆଉ ଏଇଟା ଅଲଗା ଛତି, ଏଇଟା ପିପିଲି ଛତି, ସେଟା ବଟମ ଛତି, ଏନ୍ତା ସବୁ। ତାରପରେ ମୁଇଁ ଏଟା ଭଜା ଭୁଜି ଦେଖାବି ବୋଲି ସୁଟିଂ କଲା ପରେ ଭୁଲି ଗଲି ଆକ୍ଚୁଆଲି। ଆଉ ପୁପୁର ରୁମ୍ ଟିକେ ସଙ୍କଲା ସଙ୍କଲି, ଛୁଟି ଅଛେ ନା ତାର୍, ବୋଇଲେ ଟିକେ ସଙ୍କଲା ସଙ୍କଲି କରୁଥିଲୁ। ଏଟା ବସିଥିଲି ମୁଇଁ ବି ଚଉତି ଚଉତା ଲାଗବି ବୋଲି, ଆଉ ଚଉତି ଚଉତା ତା ସାଙ୍ଗେ ଲାଗୁଥିଲି। ତାରପରେ ଦେଖୁନ୍, ବନ୍ଧାକୋବି କେନ୍ତା ପତର ପତର ଛିଡ଼େଇ ଦେଇଛେଁ। ଏଟା ଛିଡ଼େଇକିନା ବୋଲେ କୋଲ୍ କୋଲ୍ ଆନସେ ତାକେ, ଏଟାକେ ଧୁଇଦେମା ଭଲସେ, ଧୁଇଲା ପରେ ତାକେ ସିଝେଇ ଦେମା ଗୁଟେ ଇଏ କରିକିନା ପତରକେ। ଏଟାକେ ଆଜି ଆମେ ବନାମା ଡାଏଟ୍ର, ସିଟି ଗୁଟେ ଲଗେଇକିନା ବି ସିଝେଇ ଦେବ, ଆଉ ଇଏ ବି କରି, ଏଥି କଢ଼େଇଥି ବି ସିଝେଇ ପାରବ, ତମକୁ ଯେନ୍ତା ସୁବିଧା ହେନ୍ତା କରିପାରବ। ସିଟି ଦେଲେ ବିଲବିଲା ହେଇଯିବା, କଢ଼େଇଥି ଆକ୍ଚୁଆଲି ସିଝାବ। ଆଉ ଗୁଟେ ସିଟି ଦେଲେ ଅସୁବିଧା ହେଇଯିବା, ପୁରା ବିଲି ଯିବା, ହେତ୍କି କର ବିଲାବା ନାଇଁ ନା, ଟିକେ ଟିକେ ଖାଲି ସିଝବାର ଅଛେ ପତରଟା। ଏଟା ଆଜି ଆମେ କରୁଛୁଁ ମୋମୋସ୍, ଯେନ୍ ବାହାରେ ମଇଦା ବାଲା ମୋମୋସ୍ ଖାଉଛନ୍, ଏଟା ଆମର୍ ଡାଏଟ୍ ବାଲା ମୋମୋସ୍। ଏନ୍ତା ମୋମୋସ୍ କରିକିନା ବି ଆପଣମାନେ ଖାଇପାରବେ। ଦେଖୁନ୍, ଏଟା ସିଝିଗଲା ପରେ ଏଟା ତାପରେ କାଢ଼ିଦେମା ପାଣିରୁ, ପାଣିରୁ କାଢ଼ିକି ଶୁଖା କରିଦେମା। ଦେଖୁନ୍, ଏନ୍ତା ଏତ୍କି କର ସିଝବା, ବେଶୀ ଆଉ ନାଇଁ ସିଝାବି। ଯେତେ ଯେତେ ମୁଇଁ ପାରିଛେଁ ଆପଣମାନଙ୍କୁ ସେୟାର କରିଛେଁ, ଦେଖେଇଛେଁ, ହେନ୍ତା ହିଁ ଆପଣମାନେ ଆଇଡ଼ିଆ କରିକି, ନିଜର ଆଇଡ଼ିଆ କରିକି ବନେଇ ପକାବେ, ହେନ୍ତା କିଛି ଅସୁବିଧା ନାଇଁନ। ଆଉ ଏଟା ଦେଖୁନ୍, ସିଝେଇ ଦେବେ ବନ୍ଧାକୋବିକେ। ଆଉ ଶୀତ୍ ଦିନେ ତ ଏଟା ବହୁତ ବନ୍ଧାକୋବି ମିଲତା, ଏବେ ସିନା ଖରା ହେଇଗଲାନ। ଆଉ ଭଲ୍ ବି ଲାଗ୍ବା, ଆଉ ଡିଫରେଣ୍ଟ ଡିଫରେଣ୍ଟ ଖାଇବାର୍ ଲାଗି ଭଲ୍ ଲାଗ୍ସି। ଏନ୍ତା ଡିଫରେଣ୍ଟ ଡିଫରେଣ୍ଟ ଭଲ୍ ଭଲ୍ ଖାନା ଖାଇକିନା ବି ଆମେ ୱେଟ୍ ଲସ୍ କରିପାରମା। କାଢ଼ିଦେମା ପାଣିକେ, ଏଇଟା ପାଣିର କିଛି ୟୁଜ୍ ନାଇଁନ, ଫିକିଦେମା। ତାରପରେ ଇଆଡ଼େ କଢ଼େଇ ବସାମା, ସେଥିରେ ଷ୍ଟଫିଂ କାଣା ଦେମା ସେ ଭିତରେ। ଚାଲୁନ୍, ମୁଇଁ ସେଟା ବି ଦେଖଉଛେ ଆପଣଙ୍କୁ। ଇଥିରେ ଦେଖୁନ୍, ରସୁଣ, କଞ୍ଚା ମିର୍ଚା ଟିକେ ଦେଇଦେବେ। ସେ ତେଲ, ତେଲ ବୋଲୁଛେଁ, ସରି, ଘିଅ, ବଟର୍ ଯେନ୍ଟା ବି ୟୁଜ୍ କରବେ, ନହେଲେ ନଡ଼ିଆ ତେଲ। ଆଉ ତାରପରେ ରସୁଣ ମିର୍ଚା ଦେଲା ପରେ ଏଥିରେ ପିଆଜ ବି ଦେମା ବହୁତ ସାରା। ଛୋଟ ଛୋଟ ଚପ୍ କରିଦେବେ, ଛୋଟ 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 ଚପ୍ କରିକିନା। ଆଉ ଏଥିରେ ଭେଜ୍‌ର ବି ବନେଇ ପାରବେ, ପନିରର ବି ବନେଇ ପାରବେ, ଆଉ ନନଭେଜ୍‌ର ବି ବନେଇ। ନନଭେଜ୍‌ର କିମା ଖାଇସନ୍ ବୋଇଲେ କିମାକେ ୟୁଜ୍ କରିପାରବେ, ଚିକେନ୍ ଖାଇସନ୍, ଚିକେନ୍‌କେ ଛୋଟ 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 କାଟିକିନା ଚିକେନ୍‌କେ ବି ୟୁଜ୍ କରିପାରବେ। ଯେନ୍ତା କି ଆପଣଙ୍କୁ ସୁବିଧା ହେ, ଯେନ୍ଟା ଆପଣମାନେ ଖାଇସନ୍ ସେଥିର ଅନୁସାରେ କରବେ। ପନିରର କେଭେ କରାହେଇଥିଲା, ଲେକିନ୍ ନାଇଁ ଦେଖେଇ ପାରଲି ମୁଇଁ। ପନିରର ବି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ତାରପରେ ଏଇଟା ପିଆଜ ଏନ୍ତା କରି ଭାଜି ହେଇଯାଉଛି। ଦେଖୁନ୍, ଘିଅ, ବଟର୍, ନଡ଼ିଆ ତେଲ, ଏଇ ତିନିଟା ହିଁ ୟୁଜ୍ କରବେ, ଯେନ୍ତା କି ମୁଇଁ ଡାଏଟ୍‌ର କହିଛେଁ। ଆଉ ଡାଏଟ୍‌ର ଖାନା ଦେଖବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ସେଥିରେ ଗୁଟ୍ ମିର୍ଚା ଗୁଣ୍ଡ ଟିକେ, ଆମର୍ ଗୁଟ୍ ମିର୍ଚା ଗୁଣ୍ଡ ଯେନ୍ ବ୍ଲାକ୍ ପେପର୍ ଗୁଣ୍ଡ ଟିକେ ସେଥିରେ ଦେଇଦେବେ ସେ ପିଆଜ ଥି। ଆଉ ତାରପରେ ଏଇଟା ଦେଖୁନ୍, ଲୁଣ, ଯେନ୍ତା ଲୁଣ ଲାଗ୍‌ବାର କଥା ଲୁଣ ଦେଇଦେବେ ଏନ୍ତା। ଆଉ ପାଟିଟା ଟିକେ ଲଟକୁଛେ ମୋର୍, ପାଟିଟା ଟିକେ ଲଟକୁଥିଲା, ହେଥିର୍ ଲାଗି। ଆଉ ତାରପରେ ଏଇଟା ଦେଖୁନ୍, ଏ ସାଇଡ୍ ଆଡ଼େ ବୋଧେ ଇଟା ଇମାନେ କରିଥିଲେ ନା, ପୁନା ସ୍ୱାତି, ମୁଇଁ ହେଥିର୍ ଲାଗି ମୁଇଁ ଭଏସ୍ ଦଉଛେଁ। ଆଉ ଇଟା ଚିକେନ୍ ହେ କି କାଣା ହେ ଯେ, ହଁ, ଚିକେନ୍ ହେ ବୋଧେ। ତାକେ ଛୋଟ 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 ପିସ୍ କରିଦେବେ ଚିକେନ୍‌କେ ଏନ୍ତା ଚପର୍ ମେସିନ୍ ଥି, ଆଉ ତାରପରେ ଦେଇପାରବେ। ଆଉ ସେଥିରେ ଚିକେନ୍, ପନିର୍‌କେ କୁଟିକିନା ବି କରିପାରମା, ଚିକେନ୍‌କେ ବି କରିପାରମା, ଏନ୍ତା ସବୁକେ କରିପାରମା ଏନ୍ତା କରି। ଆଉ ତାରପରେ ଷ୍ଟଫିଂ ଦେବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍‌ସି। ମୁଇଁ ତ ନାଇଁ ଖାଏ ଚିକେନ୍, ଯେନ୍ ମାନେ ଖାଏସନ୍। ଆଉ ତାର ଚଟନି ବାଟିବେ, ଚଟନି ଟିକେ ବାଟିକିନା ଚଟନି ସାଙ୍ଗେ ବି ଖାଇପାରବେ। ମୁଇଁ ବହୁତ୍ ଚଟନିର ରେସିପି ବି ଦେଖାଲି ନା, ହେବା ବେଲେ ଆଉ ଥରେ କେତେବେଲେ ଦେଖାବି ଚଟନିର ରେସିପି। ଏତ୍‌କି ହଡ଼ବଡ଼ ଥିସି ଘରେ, ଆମର୍ ଘରେ ଯେ ରନ୍ଧା ବଢ଼ାର ବହୁତ ଟେନସନ୍ ଥିସି, ହେଥିଲାଗି ମୁଇଁ କେନ୍ସି ଜିନିଷଟା ଦେଖେଇ ନାଇଁ ପାରବାର୍ ଭଲ୍‌ସେ, ଟିକେ ହରବର ସବୁ ଥିସି। ଏଥିରେ ବେଶୀ ମସଲା ବି ନାଇଁ, ବେଶୀ ମସଲା ଖାଇ ନାଇଁ ହୁଏ ଆକ୍ଚୁଆଲି। କମ୍ ମସଲା ଦେଇକି ଖାଇବେ ନା, ଖାଇ ପାରବେ, ହେନ୍ତା କରି ବନାବାର୍ ଲାଗି ଚେଷ୍ଟା କରବେ, ଠିକ୍ ଅଛେ। ଆଉ ତାରପରେ ଏଟା ତାବାରେ ଘିଅ ଦେଇଦେମା। ଘିଅ ଦେଲା ପରେ, ଘିଅ, ତେଲ, ବଟର୍ ଯେନ୍ଟା ବି ଆପଣମାନେ ୟୁଜ୍ କରିପାରବେ, ଦେଇଦେବେ। ଆଉ ତାରପରେ ସେଇଟା ଯେନ୍ ମସଲା, ଏଟାକେ ଷ୍ଟଫିଂ ଦେଇଦେବେ ଏନ୍ତା କରି, ଆଉ ତାକେ ଭାଜବେ। ଏଟା ପୁରା ହାଲକା ହାଲକା କରାହେଇଛେ, କିଛି ଏନ୍ତା ମସଲା ବେଶୀ ନାଇଁ ଦିଆ ହେଇ, ରାଗ ବେଶୀ। ଆଉ ଯେନ୍ ରାଗ ଖାଇସନ୍, କଞ୍ଚା ମିର୍ଚା ଯେନ୍ ଦିଆହେଇଛେ, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ବି ଦେଇପାରବେ, ହେନ୍ତା କିଛି ନୁହେଁ, ନିଜର ଚଏସ୍ ହେ। ଆଉ ତାରପରେ ଏଟାକେ ଏନ୍ତାକେ ମୁଡ଼ି ଦେବେ, ଏନ୍ତାକେ ଦେଖୁନ୍। ଆଉ ହେବା ବେଲେ ତମେ ଯଦି ନାଇଁ ପାରୁଛ ବେଲେ ସୂତା ଗୁଡ଼େଇ ଦେଲେ ବି ଚଲସି। ହିଟି ଆସି ଟିକେ, ଆମେ ସୂତା ନାଇଁ ଗୁଡ଼େଇ, ଆଉ ଟିକେ ଛୋଟ୍ କଲେ ବି ହେବା। ଏଟା ବଡ଼ ବଡ଼ କରିଦେଇଛେ ସ୍ୱାତି। ମୁଇଁ ଯେନ୍ଟା ମୁଡ଼ି ମୁଡ଼ିକେ କରୁଥିଲି, ଟିକେ ଛୋଟ୍ ଛୋଟ୍ କରୁଥିଲି ଏଟା। ଆଉ ଏନ୍ତା କରି ଛୋଟ୍ ଛୋଟ୍ କରିକିରି ଏନ୍ତା କରି ଭାଜି ଦେବେ ତାକେ। ଆଉ ପରିବାକେ ପରିବା ଗଲା, ଚିକେନ୍ ଖାଇଲେ ଚିକେନ୍, ପନିର୍ ଗଲେ ପନିର୍, ଚଟନି ସାଙ୍ଗେ ବୁଥି ବୁଥି ଖାଇବେ ନା, ବହୁତ ବଢ଼ିଆ। ଆଉ ଚିଜ୍, ଭିତରେ ଚିଜ୍ ଦିଆହେଇଛେ, ଦେଖିଲେ କେଁ, ହ୍ୱାଇଟ୍ ଚିଜ୍, ଚିଜ୍ ବି ଦେଇପାରବେ, ଚିଜ୍ ଦେଇକିନା ଏଟାକେ ଏନ୍ତା କରି କରିପାରବେ। ଆଉ କେନ୍ତା ଲାଗଲା ଆଜି ଆମର୍ ମୋମୋସ୍, ମତେ ସିଓର କମେଣ୍ଟରେ ଜଣାବେ, ବାଲା ମୋମୋସ୍। ଠିକ୍ ଅଛେ, ଚାଲୁନ୍ ଆଜିର୍ ବ୍ଲଗ୍‌କେ ଇନ ରଖମା। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ବହୁତ ସାରା ଭଲ୍ ପାଇବାଟା ଦେବେ। ଲାଲ୍ ଲାଲ୍ କିନା ତାକେ ଖାଲି ଭାଜିବେ ଖାଲି, ବୁଝିଲେ? ଠିକ୍ ଅଛେ, ଚାଲୁନ୍ ମୁଇଁ ମ୍ୟୁଜିକ୍ ଲଗେଇ ଦଉଛେ, ଆପଣମାନେ ଦେଖୁନ୍ ପୁରା ଲାଷ୍ଟ ତକ୍, ଜାଣିପାରବେ।